ଜୁହାର, ସିଦ୍ଧାନ୍ତ ପୁରୋହିତ, ଆମର ସମ୍ବଲପୁର ମାଟିର କଳାକାର ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ। ଦେଖି ପାରୁଥିବେ, କୋଶଲ ଟାଇଗର ହଳଦିଆ କଲର ଡ୍ରେସ କୋଡରେ ଆମେ ସମସ୍ତେ ଅଛୁଁ। ଆର୍ ବୀରବଲ ଦା, ବୀରବଲ ମହାକୁର ବିଭିନ୍ନ ସମୟରେ ଆରେଷ୍ଟ ବି ହେଇଛନ୍, ଆନ୍ଦୋଳନ ମାନକୁ ସେ ମାର୍ଗଦର୍ଶକ ହିସାବେ ଆମର ରାସ୍ତାକେ ସେ ଦେଖାସନ୍। ଅବିନାଶ ବିଶି ବି ଅଛନ୍ ଆମର ଭେଡ଼େନ କୋଶଲ ସେନାର। ଦାଦା, ଆପଣଙ୍କୁ ସ୍ୱାଗତ। ଆର୍ ଆଜି କେନ୍‌କେ ଆସିଛନ୍? ଆଜ୍ ଆମେ ଆସିଛୁଁ ଆମର୍ ଗୋଡ଼ଭଗା ଘୁଡ଼କାଟେକା ଥିବା ପ୍ରଭୁ ଭକ୍ତି ଆଶ୍ରମରେ। ଆଉ ଆଜି ଇ ଜାଗାରେ ଆଏବାର୍ ମହତ୍ୱ ଇଟା ବି ଆଏ ଯେ ଦିନେ ଦିନ ଥିଲା, 2019 ସାଲେ କୋଶଲ ସେନା ଇନୁ ଗଠନ କରାହେଇଥିଲା। ଯେନ୍ ଜାଗାରେ କୋଶଲ ସେନା ଗଠନ କଲା, ସେଟା ହଉଛେ ଆମର ଇ ଆଶ୍ରମଟା। ଆଉ ଇନି ମୁଖିଆ ଯିଏ ଅଛନ୍ ଆମର ସ୍ୱାମୀ ସୋମବଂଶୀ, ତାଙ୍କର ମାର୍ଗଦର୍ଶନରେ ତାକୁ ଅନୁମତି ନେଇକରି କୋଶଲ ସେନା ଗଠନ କଲା। ଆଉ ଏହା ଯେନ୍ଟା ଚାଲିଛେ, ଏଟା କାର୍ତ୍ତିକ ପୂର୍ଣ୍ଣିମାକେ ନେଇକରି 3 ଦିନିଆ ଗୋଟେ ବୈଦିକ ଯଜ୍ଞର ଆୟୋଜନ କରାହେସି। ସେ ଯଜ୍ଞରେ ସାମିଲ ହେବା ଲାଗି ଆମେ ଆଇଛୁ। ସେ ବାବା ଯେନ୍ ବଏଲେ, ତାକର ବାବଦରେ ଆପଣ କାଣା ଜାନିଛନ୍, ପଦେ ସଂକ୍ଷିପ୍ତରେ କହୁନ୍। ସ୍ୱାମୀ ସୋମବେଶ ଯେନ୍ଟା କି ଆମେ ଇହାଦେ ଆମର୍ ଅଞ୍ଚଳର ଗୁଟେ ତାମାନେ ସଂଗ୍ରାମ କରିକରି ଜିତିଥିବାର ଗୁଟେ ଗନ୍ଧମାର୍ଦ୍ଦନ ବଞ୍ଚାଓ ଅଭିଯାନ ଯେନ୍ଟା ଥିଲା, ସେଥିର୍ ମୁଖିଆ ଥିଲେ ସେ। ସେ ବାବା ଆମର୍ ଅଞ୍ଚଳ ଲାଗି ବୋଲିକରି ବହୁତ କିଛି କରିଛନ୍, ଯେନ୍ଟା କି ଆମର୍ ସେ ଆନ୍ଦୋଳନ ଫେର୍ ମୁଡ୍ ଟେକୁଛେ, ଆଉ ଆଗକେ ବି ଆନ୍ଦୋଳନ ଜାରି ରହେବା ସେଥିର୍ ଲାଗି। ଆଉ ଗନ୍ଧମାର୍ଦ୍ଦନ ପାହାଡ଼ ବଞ୍ଚାଓ ଯେନ୍ ଅଭିଯାନ ଥିଲା, ବାବାଙ୍କର ମୁଖ୍ୟ ଭୂମିକା ଥିଲା ସେଥିନ୍। ସେଥିର୍ ଲାଗି ବୋଲିକରି ବାବାକୁ ଆମେ ଗୁରୁ ରୂପେ ମାନସୁଁ, କୋଶଲ ସେନା ଆମେ ଗୁରୁ ରୂପେ ମାନସୁଁ, ଆଉ ତାକର ମାର୍ଗଦର୍ଶକ ହିସାବେ ଆମେ ଚାଲସୁଁ। ଇ ବାବାର ସେ ଆମର କେନ୍ତି ଯୋଗାଯୋଗ ହେଲା ଯେ ଆମେ 2019ରେ ଯେନ୍ ଗଠନ ହେଇଥିଲା? ଦେଖୁନ୍, ଏଟା ତ ବାବାଙ୍କର ସାଙ୍ଗେ ଆଜ୍ ଜଡ଼ିତ ନାଇଁ। ଆମେ 1990ରେ ମୁଇଁ ହାଇସ୍କୁଲ ପଢୁଥିଲି, ସେ ସମୟରେ ଆମେ ସଂଯୁକ୍ତ ଯୁବ ସଂଗଠନ ବୋଲି ଗୋଟେ ସଂଗଠନ ଥିଲା ବରଗଡ଼ରେ, ଆଉ ସେଥିରେ ସବୁଥିରୁ ଛୋଟ କର୍ମୀ ବୋଇଲେ ମୁଇଁ ଥିଲି, ବାକି ମୋର୍ନୁ ବଡ଼ ବଡ଼ ଆଜ୍ଞା ମାନେ ଥିଲେ, ଦା ମାନେ ଥିଲେ। ସେଥିରୁ କେତେ ଲୋକ ପୋଲିସରେ ଅଛନ୍, କେତେ ଆଡଭୋକେଟ ଅଛନ୍, କେତେ ବହୁତ କ୍ଷେତ୍ରରେ ସେମାନେ ନୌକରି ଚାକିରି ବି କଲେନ। ସେ ସଂଗଠନ ମାଧ୍ୟମରେ ମୁଇଁ ଯୋଡ଼ି ହେଇଥିଲି ପହଲା କି 1990ରେ। ଆଉ ସେ ସଂଗଠନ ଜରିଆରେ ଆମେ ଆମର କଲଗାପାଲି ଠାନେ ଗୋଟେ ଅନାଥାଶ୍ରମ, ଛୁଆମାନଙ୍କର ଗୋଟେ ଅନାଥାଶ୍ରମ କରିଥିଲୁ। ଆଉ ସେନ୍କେ ଆଜ୍ଞାକୁ ଡକା ହେଇଥିଲା ଗୋଟେ ମୁଖ୍ୟ ଅତିଥି ହିସାବେ। କାରଣ ଏଥିର୍ଲାଗି ଡାକିଥିଲେ ଯେ ଯଦି ଏ ସ୍ୱାମୀ ସୋମବଂଶକେ କିଏ ଜାନିଛେ, ତାହେଲେ ଭାରତୀୟ ଇତିହାସର ଗୋଟେ ସ୍ୱର୍ଣ୍ଣାକ୍ଷରରେ ଲିପିବଦ୍ଧ ହେବା, ଯେନ୍ଟା କି ପହଲା ହେଇକରି ଭାରତରେ ଯଦି କେନ୍ସି ଆନ୍ଦୋଳନରେ ଆନ୍ଦୋଳନକାରୀ ଜିତିଛେ ବେଲେ ସେଟା ଗନ୍ଧମାର୍ଦ୍ଦନ ବଚାଓ, ବାଲକୋ ହଟାଓ। ତ ସେଥିର୍ଲାଗି ତାହାକୁ ସମସ୍ତେ ଗୁରୁ ବୋଲି ମାନସନ୍। ଆଉ ଆଜ୍ଞା ଖାଲି ଗୁରୁ ନୁହେଁ, କେନ୍ ଧର୍ମର ପ୍ରଚାରକ ନୁହେଁ ସେ, ଆଜ୍ଞା ତ ଆଗରୁ ପ୍ରଫେସର ଥିଲେ, ପ୍ରଫେସରରୁ ନିଜେ ଭଲେଣ୍ଟାରୀ ରିଜାଇନ୍ ଦେଇକରି ବାଲକୋ ମୁଭମେଣ୍ଟର ମୁଖିଆ ହିସାବେ ଗାଁ ଗାଁ, ସହର ସହର, ଗଲି ଗଲି, କିନ୍ଦ୍ରି କିନ୍ଦ୍ରି କରି ସାଇକେଲ ନିଜେ ବୁଲି ବୁଲି ଆନ୍ଦୋଳନ କରିଥିଲେ। ଘର ଦ୍ୱାର ଛାଡ଼ିକରି। ଘର ଦ୍ୱାର ଛାଡ଼ିକରି। ସେ ଏନ୍ତା କି ନିଜର ସନ୍ନ୍ୟାସ ଧର୍ମ ନେଇଛନ୍। ମ୍ୟାରେଜ ଫ୍ୟାରେଜ ବି ନାଇଁ କରେ। ନାଇଁ, କିଛି ନାଇଁ କରେ। ତ ସେ ଦୃଷ୍ଟିରୁ ଆଜ୍ଞା ହଉଛନ୍ ଗୋଟେ ମାତ୍ର ବ୍ୟକ୍ତି, ଯାହାକର ସାଙ୍ଗେ କଥା ହେବା ଲାଗି ସେ ସମୟରେ ଜାନକୀ ବଲ୍ଲଭ ପଟ୍ଟନାୟକ ହେଲା କି ଆମର ବିଜୁ ପଟ୍ଟନାୟକ ହେଲା ବି ଡରୁଥିଲା। କାରଣ ବାଲକୋ ହଟାଓର ମୁଖ୍ୟ ବ୍ୟକ୍ତି ଥିଲେ ସ୍ୱାମୀ ସୋମବେଶ ଜି। ତାଙ୍କର ନାଁ ହଉଛେ ପ୍ରସନ୍ନ କୁମାର ସାହୁ। ଆଜ୍ଞା। ତ ଦାଦା, ଯେହେତୁ ସୁଯୋଗ ପାଇଛେଁ, ଇ ଜିନିଷଟା ଆମେ ପଚରାବାର୍ ଲାଗି ପଡ଼ବା ବାଧ୍ୟ ଯେ ଆମେ କୋଶଲ ଆନ୍ଦୋଳନ ଗୁଟେ ସମିଆ ଥିଲା, ଆମେ ଗଲା ବର୍ଷ 18 ତାରିଖ ଇ ନଭେମ୍ବର ମାସେ ଆମେ କୋଶଲ ମହାବନ୍ଦ କରିଥିଲା। ତ କାଣା ସେ ମହାବନ୍ଦ ବାବଦରେ କିଛି? ଓକେ ଦାଦା, ଗଲା ବର୍ଷ ନଭେମ୍ବର 2023ରେ ଆମେ କୋଶଲ ମହାବନ୍ଦ କରିଥିଲା 18 ତାରିଖ ନଭେମ୍ବର ମାସରେ, ଏନ୍ତା ମାସ ଥିଲା। ଆଜି ହଉଛେ କେତେ, 14 କି 15 ତାରିଖ, 15 ତାରିଖ। ତ ଇ ବର୍ଷ କାଣା ହେଲା ଯେ ଆମେ ନାଇଁ କରିପାରିଲା? ନାଇଁ, ନାଇଁ କରିପାରିଲା ନୁହେଁ ସେ। ଦେଖୁନ୍, ଗଲା ଥର କାଣା ଥିଲା ଯେ ଆମେ ଯେତେବେଳେ ଓଡ଼ିଶା ସାଙ୍ଗେ ଅଛୁ, ଆମର ଓଡ଼ିଶା ବାଲେ ବି ଭୁଲ ହେବା ବି ଆଉ ନାଇଁ ବି ହୁଏ, କାରଣ ଓଡ଼ିଶା ରାଜ୍ୟରେ ଯେତେବେଳେ ଅଛୁ, ନାହେଲେ ଆମେ ତ ସେପାରେଟ୍ କୋଶଲ ଷ୍ଟେଟ୍ ଡିମାଣ୍ଡ ରଖିକରି ଚାଲୁଛୁ। 25 ବରଷ ଧରି ବିଜେଡି ସରକାର ଆମରକୁ ଶାସନ କରି ଆସୁଥିଲା, ଆଉ ତାର ଭୁଲଟା ମାନେ ତଲ୍ ନୁ ନେଇକରି ଉପର ଯାକ ସବୁ ଗୁଟେ ଗୁଟେ କରି ଭୁଲ ତାର ବାହାରି ହଉଥିଲା। ଠିକ୍ ସେନ୍ତା ଇହାଦେ ଆମର ଇନୁ ଶାସନ କରୁଛେ ବିଜେପି ସରକାର, ଯେନ୍ଟା ଆରମ୍ଭ କରିଛେ 4 ମାସ ନୁ 5 ମାସ ଭିତରେ। ଭୁଲ ମାନେ ଧରି ନାଇଁ ହେବାର ତାର। ମାନେ ଭୁଲ ମାନେ ତାର ଜଣା ଗଲାନ, ନାଇଁ ଧରି ନାଇଁ ହେବାର ନାଇଁ କୁହାଯାଏ। ହଁ। ସେମାନଙ୍କର ଭୁଲ ତ ଷ୍ଟାର୍ଟିଂ ଦିନରୁ ଭୁଲ ହେଲାନ। କାରଣ ଏଇଟା ସେ ଲୋକ ସେ ମିଥ୍ୟା ପ୍ରତିଶ୍ରୁତି ଦେଇକରି ସେ ଜିତିକରି ଆସିଛେ। ଯେନ୍ଟା କି କହୁଛେ 300 ୟୁନିଟ ବିଜୁଳି ଫ୍ରି ବୋଲି କହିଥିଲା, ସେନୁ ଗୁଟେ ଘୁ ଖାଇ ନେଲାନ, ସିଧା କହବାର୍ କେ ଗଲେ। ଆଉ ଆମର ବାର୍ଦ୍ଧକ୍ୟ ଭତ୍ତା ଉପରେ ସେ ଇହାଦେ ବୟସକେ ଦେଇ ନେଲାନ। ସୁଭଦ୍ରା ଯୋଜନା ବୋଲିକରି ଯେନ୍ଟା କହୁଥିଲା ଗୋଟେ, 50,000 ଦେମି ବୋଇଲା, ସେଟା 5,000 ଟଙ୍କା କରିନେଲା। ଆଉ ଗୋଟେ ବଡ଼ ଦୁଃଖର କଥା ଯେ ଆମର ଇନି କିଛି ଚାଟୁକାର ବୁଚକା ବୁହା ନେତା ମନ୍ତ୍ରୀ, ଯେନ୍ଟା କି ଆମର ଓଡ଼ିଶାର ଉପମୁଖ୍ୟମନ୍ତ୍ରୀ କହୁଛନ୍, କେବି ସିଂଦେଓ କହୁଛେ ବିଜେପି ଏଜେଣ୍ଡାରେ କୋଶଲ ବୋଲି କିଛି ନାଇଁ ନା ବୋଲିକରି। ମାନେ ଏତାର ଭୁଲ ବାହାରି ହଉଛି। ମାନେ ଆରମ୍ଭ ନୁହେଁ ଯଦି, ଦେଖି ବସଲାନ, ବୋଲେ 5 ବରଷ ଯାକ ସେ ରକମ ଅଛି। ତ ଇଟା ନୁହେଁ କହବାର୍ ଯେ, ନାଇଁ କହବାର୍ ମୁଇଁ ଯେ ସମୟ ନୁହେଁ, ସମୟ ଆଏବା, ସମୟ ଆଉଛେ, ଆଗାମୀ ଦିନେ ମହାବନ୍ଦ ସୁନିଶ୍ଚିତ କରାହେବା। ଆଉ ସେଟା ଏକଲା କୋଶଲ ସେନା ନାଇଁ କରେ, ଯେତ୍କି ବି ସଂଗଠନ ମିଶିକରି ଡକାଯାଏସି, ସେ ସମସ୍ତେ ବସିକରି ଗୁଟେ ଆଲୋଚନା କରାହେବା, ଆଲୋଚନା ମାଧ୍ୟମରେ ଯେନ୍ଟା ତାରିଖ ନିର୍ଦ୍ଧାରଣ ହେବା, ଆଉ ସେ ହିସାବେ ମହାବନ୍ଦଟା କରାହେବା। ଇହାଦେ ଦେଖବାର୍ ଲାଗି ମିଲୁଛେ, ବହୁତ କମେଣ୍ଟ ବି କରୁଛନ୍ ଯେ କୋଶଲ ପିଲାମାନେ କେନ୍ସି ରାଜନୀତିକ ଗୁଟେ ବ୍ୟକ୍ତି ବିଶେଷ, ଗୁଟେ ରାଜନୀତିକ ପାର୍ଟିକେ ସପୋର୍ଟ କରୁଛନ୍ ବୋଲି, ସେଥିର୍ ଉପରେ ଆପଣ କାଣା କହିବେ? ମୁଇଁ ବହୁତ ଜାଗାରେ ଶୁଣୁଛେ, କମେଣ୍ଟ ବି ପଢୁଛେ। ଏଟା ସତ୍ ଏ, ଏଥୁନ୍ ଅପ୍ରୀତିକର ସତ୍ୟ ଏଟା। କାରଣ ଲୋକ୍ ଚାହିଁଥିଲେ ପରିବର୍ତ୍ତନ ବୋଲିକରି। ଓଡ଼ିଶା ସରକାର ଯେତେ 25 ବର୍ଷ ଶାସନ କଲାନ ନବୀନ ସରକାର, ଏଟାକେ ଘାଏ ଚେଞ୍ଜ କରୁ ବୋଲି ଲୋକ୍ ଚାହିଁଥିଲେ। ଆଉ ଚେଞ୍ଜ କରୁ ବୋଲିକରି ଭୋଟଟା ଦେଇଥିଲେ। ବିଜେଡିକେ ଭୋଟ ନାଇଁ ଦେଇକରି ବିଜେପିକେ ଭୋଟ ଦେଇଥିଲେ। ସତ୍ ଏଇଟା। କିନ୍ତୁ ତାର ସାଙ୍ଗେ ସାଙ୍ଗେ କିଛି ଦଲାଲ ନିଜର ଇମେଜ ବଞ୍ଚାବାର, ନିଜର ନାଁ ରଖମୁ ବୋଲିକରି ବିଜେପି ନେଇକରି ବିକି ହେଇନେଲେ। ଏଇଟା ବି ସତ୍ ଏ। ଯେନ୍ଟା କି ସମ୍ବଲପୁରରେ ଗୁଟେ ଦେଖିଥିବେ, ନିଜକେ ବହୁତ ବଡ଼ ମହାନ ଏକଦମ ଶହୀଦ ମାଧବ ସିଂ ସାଙ୍ଗେ ତୁଳନା କରସି, ଯେ କିରି ଧର୍ମେନ୍ଦ୍ର ପ୍ରଧାନ ଗୁଟେ କଟିକିଆ ନେଇକରି ଆତ୍ମସମର୍ପଣ କରିନେଲା। ଆଉ ମୋର ଗୁଟେ ପ୍ରକ୍ରିୟା ଅଛି, ମୁଇଁ ସେ ପ୍ରକ୍ରିୟା ହେନ୍ତା ବରଗଡ଼େ ବି ଅଛି, ହେନ୍ତା ବଲାଙ୍ଗୀରେ ବି ଅଛି। କିଛି କିଛି ମୁଷ୍ଟିମେୟ ବ୍ୟକ୍ତି ଅଛନ୍, ଯେନ୍ମାନେ ଖାଲି ନିଜର ସ୍ୱାର୍ଥ ଲାଗି ଲାଗୁଛନ୍, ନିଜର ସ୍ୱାର୍ଥ ଲାଗି ଲାଗୁଛନ୍ ବୋଲିକରି ଲୋକ୍ ଆଜ୍ ସମସ୍ତେ ନୁହେଁସି, ସମସ୍ତେ ନୁହେଁସି, ବହୁତ ଲୋକର ମନ ଭିତରେ ଅଛେ କୋଶଲ ମାଟି, ଆମର ହକ୍ ଅଧିକାର ଲଢ଼ିବା ବହୁତ ଲୋକର ଅଛି। ହେଲେ ଯେନ୍ କିଛି ଲୋକ୍ ବିକି ହେଇନେଲେ ଖାଲି ନିଜର ସ୍ୱାର୍ଥକେ ଦେଖିକରି, ସେଥିର୍ଲାଗି ଟିକେ ଇହାଦେ ଧୁମେଇ ଯାଇଛେ। ସେ କିଛି ଲୋକର୍ ଲାଗି ପ୍ରଭାବ ପଡୁଛେ କି ନି? ହଁ, ପଡିଛେ, ପଡିଛେ ଏଇଟା। କିଛି ଲୋକର ପ୍ରତି ପ୍ରଭାବ ପଡିଛେ ଏଇଟା। କାଏଁ ଲାଗି ବିଜେଡି ସରକାର 25 ବର୍ଷ ଶାସନ କରିଥିଲା, ଆଉ ବିଜେପି ସରକାର ନୂଆ ଆଇଛେ। ଏଇଟା ପବ୍ଲିକ କାଣା ମୁଦ୍ଦା ହେଲେ ତ ତାର ସାଙ୍ଗେ ବାହାରିବେ, ମୁଦ୍ଦା ଦେଲେ ନୁହେଁ ସେମାନେ, ମୁଦ୍ଦା ଦେଲେ ନା, ମୁଦ୍ଦା ପାଇ ସାରିଲାନ ପବ୍ଲିକ। ଏତକର ବାହାରିବା ଲାଗି ଜବାବ ଦେବେ ସେମାନେ, ଏହା ଯେନ୍ ସରକାର ଅଛେ, ଜବାବ ଦେବେ, ସେ ବି ରେଡି ତ। କାରଣ ଇହାଦେ ଯେନ୍ ସରକାରଟା ଅଛେ, ଇଲେକ୍ସନ ଜିତବାର ଆଗରୁ, ଇଲେକ୍ସନ ହେବାର ଆଗରୁ କହୁଥିଲା, ମୁଇଁ କୋଶଲ ଲାଗି ଲାଗମି, ମୁଇଁ କୋଶଲ ଲାଗି କରମି। କିନ୍ତୁ ଇହାଦେ ପ୍ରଦେଶ ଦରକାର ବୋଲି। ହଁ, ଇହାଦେ ସେ ପ୍ରେସରାଇଜ ହଉ କି ତାର ନିଜର ଆଡୁ ହଉ, ଡର ହଉ। ସେ ଡର ହଉ, ସେ କେରେ ହେଇଯାଉଛି। ବୋଇଲେ ହୁଏତ ନାଇଁ, ଏଇଟା ପୁରା ସତ୍ କଥା ଯେ ପବ୍ଲିକର ଇମୋସନ୍ସକେ ନେଇକରି ଇମାନେ ଜିତି ଯାଇଛନ୍। ହେଲା, ମାନେ ମୁଇଁ ତ କହୁଛେ ବିଜେଡିରୁ ବି ଆହୁରି ଭୟଙ୍କର ହବା ବିଜେପିଟା। କାରଣ ଠଗିକରି, ଷ୍ଟାର୍ଟିଂରୁ ଠଗିକରି ମାନେ ଦେଖେଇଛନ୍ ତାଙ୍କର ନୀତିଗତିଟା। ଯେନ୍ ମାନେ କୋଶଲ ଆନ୍ଦୋଳନରେ ନୂଆ ଜୁଡ଼ି ହେବାର୍ ଲାଗି ଚାହେବେ, ସେ ତାକୁ କାଣା ମେସେଜ ଦେବେ ଆର୍ କେନ୍ତି ଜୁଡ଼ି ହେବେ? ଦେଖୁନ୍, ଆନ୍ଦୋଳନରେ ଜୁଡ଼ି ହେବାଟା ଗୁଟେ ନିଜର ମନର କଥା ଏ। ଯେହେତୁ ଗୁଟେ ଆମର୍ ଅଞ୍ଚଳରେ ଗୁଟେ ସମସ୍ୟା ମାନେ ଦେଖା ଦେଇଛେ। ଦେଖୁନ୍, ଯେନ୍ତା ଡାକ୍ତରଖାନାରେ ଡାକ୍ତର ନାଇଁ, ସ୍କୁଲରେ ମାଷ୍ଟର ନାଇଁ, ରାସ୍ତାଘାଟ ନାଇଁ, ଆମର୍ ଅଞ୍ଚଳରୁ 72% ରାଜସ୍ୱ ଯାଇକରି ବି ଓଡ଼ିଶା ସରକାର ଆମକୁ ହୀନ ମାନ୍ୟତାରେ ଦେଉଛି। ତ ଆମର୍ ମନ ଭିତରେ ରହେବାର୍ କଥା ଯେ ଆମେ ଖାଲି କମାମା, ଖାଏମା, ଶୁଇମା, ଏଇଟା ନୁହେଁସେ। ଆମେ ଆମର୍ ଗାଁ ଲାଗି, ଆମର୍ ଅଞ୍ଚଳ ଲାଗି କିଛି କରବାର୍ ଆମର୍ ଗୁଟେ ଦାୟିତ୍ୱ ଅଛେ। ଯଦି ସେ ଦାୟିତ୍ୱ ଆମେ ମାନେ ନାଇଁ ନେମା ବେଲେ କିଏ ନେବା? ଇହାଦେ କୋଶଲ ଲାଗି ଲଢୁଛୁ, କୋଶଲ ହେଲେ ଖାଲି ଯେନ୍ ମାନେ ଲଢୁଛନ୍ ସେମାନେ ଫାଇଦା ପାଇବେ କି ସମସ୍ତେ ପାଇବେ? ସମସ୍ତେ ଫାଇଦାଟା ସମସ୍ତେ ପାଇବେ, କିନ୍ତୁ ଲଢ଼ବାର୍ ଲାଗି ହେନ୍ତା ସମସ୍ତଙ୍କୁ ଆଗ୍ରହ ଦରକାର ଯେ ମୁଇଁ ମୋର୍ ମାଟିର୍ ଲାଗି କିଛି କରମି, ମୋର୍ ଗାଁ ଲାଗି କିଛି କରମି, ମୋର୍ ଅଞ୍ଚଳ ଲାଗି କିଛି କରମି ବୋଲିକରି ମନେ ଯଦି ଅଛେ, ବେଲେ ସେ ବ୍ୟକ୍ତି ବାହାରି ପାରବା। ଆଉ ସଂଗ୍ରାମଟା ସମସ୍ତଙ୍କର ଦ୍ୱାରା ନାଇଁ ହୁଏ। ଯେନ୍ତା ଦୟାନିଧି ମେହେର ବି ଗୁଟେ ସଂଗ୍ରାମୀ ଥିଲେ, କିନ୍ତୁ ସେ ପଛେ ଗୁହ ଖାଇଦେଲେ। ହେନ୍ତା ଆମର୍ ଇନ ଯେନ୍ ସଂଗ୍ରାମୀ ମାନେ ବି ବାହାରିବେ, ଭଲ୍ ବାଟେ ବାହାରିଲେ ଯାଇ ହେଇପାରବା। ଆଉ ଯଦି ଆମେ ସେ ଦୟାନିଧି ମେହେରର ଚାଲା, ତାର୍ ଛୁଆ ହିସାବେ ଯଦି ଆମେ ଚାଲନା ବେଲେ କୋଶଲ ରାଜ୍ୟ ଆମକୁ ବହୁତ କଡ଼ା ହେବା। ଯେନ୍ତା ନୂଆ ପିଢ଼ି ମାନେ ଯେନ୍ ୟୁଥ୍ ଜେନେରେସନ୍, ଯେନ୍ତା କି ଇହାଦେ କଲେଜ ପଢ଼ା ପିଲାମାନଙ୍କୁ ଚାକରି ନାଇଁ ମିଲବାର୍, BA, MA pass କରି କରି ବି ଘରେ ବେକାରୀ ସମସ୍ୟା ହେ। ତ ସେ ବେକାରୀ ମାନଙ୍କୁ ଇହାଦେ ଆମକୁ ଆବାଜ ଉଠାବାର୍ କେ ପଡ଼ବା ଯେ ଆମକୁ ଚାକରି ଦରକାର ବୋଲିକରି। ମୁଇଁ ସବୁବେଲେ କହେସି, ଦୟାନିଧି ମେହେର କେନ୍ ସାଲେ ଭେଲ ବେଇମାନ ଥିଲା, କିନ୍ତୁ ଇ ଯୁଗେ ବୋଲେ ଦୟାନିଧି ମେହେରର ବେଇମାନୀ କଲା ଲୋକମାନେ ବୋଲେ ଅଛନ୍। ତ କେନ୍ତି ଯୁଡ଼ି ହେଇପାରବେ ଯେନ୍ ମାନେ ନୂଆ? ଯେନ୍ ମାନେ ଯୁଡ଼ି, ଦେଖୁନ୍, ଆମର ଚ୍ୟାନେଲ ମାଧ୍ୟମରେ କୋଶଲ ସେନା ଅଫିସ ନମ୍ବର ବି ଦିଆଯିବା, ଆଉ ବି ଇ ଚ୍ୟାନେଲ ମାଧ୍ୟମରେ ଆମ ମାନେ କମେଣ୍ଟ କରୁନ୍, ଯେନ୍ ମାନେ କୋଶଲ ସେନାରେ ଯୁଡ଼ି ହେବାର୍ ଲାଗି ଚାହୁଁଛନ୍, କୋଶଲ ଆନ୍ଦୋଳନରେ ଯୁଡ଼ି ହେବାର୍ ଲାଗି ଚାହୁଁଛନ୍, ନିଜର ଅଞ୍ଚଳ ଲାଗି କିଛି କରବାର୍ ଲାଗି ଚାହୁଁଛନ୍, ତ ଇ କମେଣ୍ଟ କରୁନ୍ ଯେ ଆମେ ଆପଣଙ୍କୁ କଣ୍ଟାକ୍ଟ କରମୁ କି ଆପଣ ଆମକୁ କଣ୍ଟାକ୍ଟ କରବେ। ସେ କଣ୍ଟାକ୍ଟ ନମ୍ବରଟା ବି ଆମର କୋଶଲ ସେନା ଅଫିସ ନମ୍ବରଟା ଦେଇନିଥିମା, ଇଥିନ୍ ଦେଇନିଥିବେ ବେଲେ ଆମେ ସବୁ ସମସ୍ତେ ଯୋଗାଯୋଗ କରିପାରବୁ। ଦାଦା, ଲାଷ୍ଟ କେ ମତେ ବି ଖରାପ ଲାଗ୍ସି, ଯେହେତୁ ଆମେ ସବୁ ଭିଡିଓରେ ଯେଭୁ ଆମର ଚ୍ୟାନେଲ ଆରମ୍ଭ ହେଲାନ, ଜୁହାର ଜୟ ମା ସମଲେଇ ଜୟ କୋଶଲ ବୋଲିକରି ଆରମ୍ଭ କରସୁଁ ଆର୍ ଲାଷ୍ଟ ବି କରସୁଁ। ଆର୍ କୋଶଲ ଭାବାବେଗ ବି ଅଛେ, ଆପଣ ବି ଦେଖୁଥିବେ ଆମର ଚ୍ୟାନେଲ, ଏନ୍ତା ଚ୍ୟାନେଲ କେହି ଆର୍ ନାଇଁ ଥିବା ଯେ କି ଚ୍ୟାନେଲ ଆରମ୍ଭ ହେଲା ଦିନୁ ଆମେ ଜୟ କୋଶଲ ଲାଗି ବାର୍ତ୍ତା, କେନ ଆନ୍ଦୋଳନ ହେଲା, କେନ କାଣା ହେଲା, ସବୁ ଦେଖଉଛୁଁ। ତ ଇ ଯେନ୍ କଲା ଦାଗଟା ଲାଗି ଯାଇଛେ, ମତେ ବୋଲେ ବାଧସି ଯେ ତମେ କୋଶଲ ବାଲେ ଖାଲି ଇଟା ଗୁଟେ ବେପାର କରୁଛ ଆର୍ ପାର୍ଟି ମାନକୁ ସପୋର୍ଟ କରି ନଉଛ ବୋଲି, ସେ ଦାଗଟା ଛଡ଼ାବାର୍ ଲାଗି ଲାଷ୍ଟ କେ କେନ୍ତି ଆମେ କେନ୍ ସଫେଇ ଦେଇ ପାରମା? ମୁଇଁ ଆଉ ଗୋଟେ କଥା କହବାର୍ ଲାଗି ଚାହୁଁଛେ ଆପଣଙ୍କର କ୍ୱେଶ୍ଚନ୍ ମାଧ୍ୟମରେ। କୋଶଲ ଆନ୍ଦୋଳନଟା କେନ୍ସି ଗୁଟେ ବାପର ସମ୍ପତ୍ତି ନୁହେଁସେ। ସଂଗଠନର ଫାଉଣ୍ଡର ହେ। ଆରେ, କୋଶଲ ବାଏଟ୍ ଆନ୍ଦୋଳନକାରୀ ସଂଗଠନର କେତେବେଲେ ଫାଉଣ୍ଡର ନାଇଁ ହେଇପାରନ୍। ଏଟା କେନ୍ସି ସେ ସାମାଜିକ ସଂଗଠନ, ସେ ଆନ୍ଦୋଳନକାରୀ ସଂଗଠନରେ ଫାଉଣ୍ଡରର ଆବଶ୍ୟକତା ନାଇଁ, ପହଲା କଥା। କାରଣ ଇଟା ନିଜର ଇଚ୍ଛା ଶକ୍ତି ହେଲେ ଯେ ମୁଇଁ ମୋର୍ ଅଞ୍ଚଳ ଲାଗି ଲାଗମି, ଟାଇମ୍ ପଲେ ଜେଲ୍ ବି ଯିମି, ମାର୍ ବି ଖାଇମି, ମାର୍ ବି ଦେଇପାରମି ବୋଲି ଯେ ଭାବବା, ତାପରେ ହେବା। ସେ ଫାଉଣ୍ଡରର ଆବଶ୍ୟକତା ନାଇଁ। ତ ଠିକ୍ ସେନ୍ତା ଯେ ଇହାଦେ ଯେନ୍ କିଛି ଲୋକ୍ ରହୁଛନ୍, ପାର୍ଟିର ବାନା ଧରି, ଗଲା ଇଲେକ୍ସନ ପାର୍ଟିର ବାନା ଧରି ବହୁତ ଲୋକ୍ ଅଛନ୍, ଆଉ ସେଟା ଲୋକ୍ ବି ଜାନୁଛନ୍। କାଏଁ ଲାଗି କିଛି ଲୋକ୍ ଥିଲେ ଗଲା କିଛି ଦିନ ଆଗରୁ ଯେ ଆମର ଅଞ୍ଚଳରେ ଅପେରା ନାଇଁ ହୋ ବୋଲି ବରଗଡ଼ ଗୋଟେ ପ୍ରେସ୍ ମିଟ୍ ବି କରିନେଲେ। ଧନ୍ୟବାଦ ସେ ବ୍ୟକ୍ତିଙ୍କୁ, ତାଙ୍କର ଗାଁରେ ଅପେରା ହଉଥିଲା। ମାନେ ବିରାଡ଼ି ବୈଷ୍ଣବ ଯେ ଅପେରା କରିନି ତ କରିନି, କିନ୍ତୁ ତାଙ୍କର ଗାଁରେ ଅପେରା କଲେ ଚଲବା। ମାନେ କାଣା? ସେନ୍ତା ବ୍ୟକ୍ତି ବିଶେଷ ମାନଙ୍କରନୁ ଯେନ୍ ମାନେ ବି ଜାନୁଛନ୍, ଦୂରେଇ ରହୁନ୍ ଦୟା କରି। ଯାହାର ମା ମାଟି ପ୍ରତି ଦରଦ ଅଛି, ନିଜେ ନିଜେ ବାହାରୁନ୍, କାହାରି ଅଣ୍ଡରରେ କାମ କରବାର୍ ନାଇନ। ନିଜର ଇଚ୍ଛା ଅଛେ, 2 ଦିନ ଟାଇମ୍ ଦେଇ ପାରମା, 5 ଦିନ ଦେଇ ପାରମା, 10 ଦିନ ଦେଇ ପାରମା, ଯେ ଯେତ୍କି ଦିନ ଟାଇମ୍ ଦେଇ ପାରମା। କାରଣ ଇଟେ ଯେ ଆଜ୍ ଯଦି ମୁଇଁ ବି ବାହାରୁଛେଁ କଲଗାପାଲି, ମୋର୍ ଦିନକର କାମ ବି ଖେଚଡ଼ିଆ କରୁଛେଁ, ମୋର୍ ଗାଡ଼ି ତେଲ୍ ବି ପଡୁଛେ, ବାହାରେ କେନୁ ଘିନିକରି ବି ଖାଉଛେଁ। ହେନ୍ତା ଯେନ୍ ଛୋଟ୍ନୁ ବଡ଼ ଯାକ ଯାହା ବି ଲୋକ୍ ଅଛନ୍, ସମସ୍ତେ ଆସିକରି ନିଜର ସମୟ ବି ଦେସନ୍, ନିଜର ଖର୍ଚ୍ଚା ବି କରି ଆସନ୍, ଆଉ ଆନ୍ଦୋଳନକେ ସାମିଲ ବି ହେସନ୍। ସେଥିର୍ଲାଗି ଯେତ୍କି ବି ଆମର୍ ଆନ୍ଦୋଳନକାରୀ ଭାଇମାନେ, ସମସ୍ତଙ୍କୁ ଅଶେଷ ଅଶେଷ ଧନ୍ୟବାଦ। କିନ୍ତୁ କିଛି ବ୍ୟକ୍ତି ଅଛନ୍ ଯେନ୍ ମାନେ ଖାଲି ଲୋକନୁ ଚାନ୍ଦା ଆଦାୟ କରୁଛନ୍, କେନ୍ ମଦ ଭାଟିନୁ ଚାନ୍ଦା ଆଣୁଛନ୍, କେନ୍ ରାଇସ୍ ମିଲ୍ ଚାନ୍ଦା ଆଣୁଛନ୍, କେନ୍ ଗୁରସ୍ ଫ୍ୟାକ୍ଟ୍ରି ଚାନ୍ଦା ଆଣୁଛନ୍। ସେଥିର୍ଲାଗି ଯେନ୍ ମାନେ ଜାନି ପାରୁଛନ୍, ସେଥିର୍ଲାଗି କମେଣ୍ଟ କରୁଛନ୍ ଯେ ତମର ସେ ଅମକା ତ ଏନ୍ତା କଲା, ତମେ ଏଥିର୍ଲାଗି ଧିମେଇ ଯାଉଛ, ଇଟା କୋଶଲ ମୁଭମେଣ୍ଟକେ ଖରାପ କରୁଛ ବୋଲି। ସତ୍ ଏଇଟା, ଇଟା ଅପ୍ରୀତିକର ସତ୍ୟ। ମୁଇଁ ନାଇଁ କହେ ଭୁଲ କହୁଛନ୍ ବୋଲିକରି। ତ ସେନ୍ତା ଲୋକନୁ ଦୂରେଇ ରହୁନ୍। ଯାହାର ଇଚ୍ଛା ଅଛି, ଯାହାର ଇଚ୍ଛା ଅଛେ, ସେ ନିଶ୍ଚୟ କେନ୍ସି ବି ମୁଭମେଣ୍ଟ ଅଛେ, କୋଶଲ ନାଁରେ କେନ୍ସି ମୁଭମେଣ୍ଟ ଅଛେ, ନିଶ୍ଚୟ ଠିଆ ହେବା। ବହୁତ ସୁନ୍ଦର, ବହୁତ ବଢ଼ିଆ ସମୟ ଦେଲେ। ଆର୍ ମୁଇଁ ଲାଷ୍ଟ କେ ଇଟା କହେମି, ହଲଧର ନାଗ ଆଜ୍ଞା ବୋଲି କହେସନ୍, କୋଶଲ ହେବାରେ ହିଁ ହେବା, ଆର୍ ଇତେ କେହି ଅଟକେଇ ନା ପାରନ୍ ବୋଲି। ଆପଣମାନଙ୍କର ସମସ୍ତଙ୍କର ସହଯୋଗ, ଯେତେବେଲେ ଗୁଟେ କାଠି ଥିବା ଆମେ ଭାଙ୍ଗବାର୍ ଲାଗି ବହୁତ ସହଜ ହେଇଯିବା, କିନ୍ତୁ 10ଟା କାଠି ହେଇଗଲେ ଧର୍ମା, ସେଟା କେହି ଭାଙ୍ଗି ନା ପାରନ୍। କାଏଲ୍ ଯଦି ବୀରବଲ ମହାକୁର ଦାଦାର ଯଦି ଭିଡିଓଟା ଆମେ ଛାଡୁଛୁ ପୁଲିସ ଗିରଫ କଲା ବୋଲି, ତାକର ପଛାଡ଼େ 5000 ଲୋକ ଆମେ ଠିଆ କରି ପାରୁଛୁ କେଁ? ତ ସେ 5000 ଲୋକକୁ ମୁଇଁ ଆହ୍ୱାନ ଦଉଛେଁ, 50,000 ଲୋକକୁ, 5 ଲକ୍ଷ ଲୋକକୁ, ପଶ୍ଚିମ ଓଡ଼ିଶାର 2 କୋଟି ଲୋକକୁ ଆହ୍ୱାନ ଦଉଛେଁ, ଯେତେବେଲେ କେନ୍ସି କୋଶଲ ସଂଗ୍ରାମୀ ବା ଇ ହଲଦିଆ କଲରର ବାଘଛୁଆର ଦେହନୁ ଯଦି ଆଁପରି ହଉଛେ, ସେ ଆଁପିଲା ଜାଗାନ କେନ୍ ମେଡିସିନ ଲାଗବା ଯେ ଆପଣ ମାନେ ଭଲସେ ବୁଝି ପାରୁଥିବେ, ଯାର ଦ୍ୱାରା ସେ ଆଁପିଲାଟା ଶୁଖବା। ଏତିକି ରହୁଛେ। ଜୁହାର, ଜୟ ମା ସମଲେଇ, ଜୟ କୋଶଲ।